ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆପଣମାନକେ ମୋର୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆଉ ଆମେ ବି ଭଲ୍ସେ ଅଛୁଁ। ଆଉ ଇଟା କିନି ଦୁଇ ଦିନର୍ ଆଗର୍ ଭିଡ଼ିଓ ଏ, ଆଉ ମୁଇଁ ଏଡ଼ିଟିଂ ନାଇଁ କରିଥିଲି ନା। ତ ଆଜ୍ ମୁଇଁ କରିଦେସିଁ ଏଡ଼ିଟିଂ ଆଉ ଅପଲୋଡ଼ କରିଦେସିଁ କହିଲି। ତ ମୁଇଁ ବନଉଛେଁ ଏନେ ବାଇଗନ୍ ଆଉ ସିମଲା ମିର୍ଚର ପକୋଡ଼ି। ବେସନ୍ ଦେଇଦେଲି ଆଉ ମସଲା ଟିକେ ଦେଇଦେଲି, ବାଟଲା ମସଲା, ହଲ୍ଦି ଦେଇଦେଲି ଏଖେନ୍, ଆଉ ମିଟ୍ ମସଲା ଟିକେ ଦେଇଦେବି ଆଉ ନୁନ୍ ଦେଇଦେବି। ତାର୍ ବାଦରେ ଭଲ୍ସେ ଗୁଲେଇଦେବି ପାଏନ୍ ଟିକେ ଦେଇକିରି ଆଉ ଛାନିଦେବି ବଢ଼ିଆ କିରି। ପୁରା ଟେଷ୍ଟି ହେଇଥିଲା, କ୍ରଞ୍ଚି। ତ ଛୋଟ୍ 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 ସିମଲା ମିର୍ଚକେ ଏନ୍ତା କରି ପକୋଡ଼ି କରବେ ହେଲେ କିନି ବଢ଼ିଆ ଟେଷ୍ଟି ଲାଗ୍ସି। ତ ଆମର୍ ନନୀକେ ଦେଖୁନ୍ କେନ୍ତା ବଦମାସି କରୁଛେ, ଖସୁରୁ କହିଲେ ବି ନି ଖସୁରବାର୍, ଖାଲି ଏଇନ ଆସିକିରି ଡୁଙ୍ଗୁଥିଲା। ତ ହେଟା ମୁଇଁ ଛେଙ୍ଗା ଖୁରିଟେ ନେଇଥିଲି, କଣା କଣା କରିଦେଇଛନ୍, ଶାଗ୍ ରଖି ହେବା କହି ଫାଟିଗଲା ବେଲେ। ତ ପାସରିକିରି ସେଥି ମୁଇଁ ପାଏନ୍ ଢାଲି ଦେଇଥିତି, ଫିର୍ କେନ୍ତା କରି ଦେଖିଲି ଆଉ ମନେ ପଡ଼ଲା, ଏନୁ ଚେଞ୍ଜ କରିଦେଲି ଖୁରିଟା। ନି ଛିଟକିବା ବାଗିର୍ କରୁଥିଲି ନନୀକେ, ତାକେ ଦୂରେ କରୁଥିଲି ହେଲେ ବି ନି ଯାଉଥିଲା, ସେ ଜବରଦସ୍ତ ଠିଆ ହଉଥିଲା।